ଘରେ ପଶିକିରି ଲକ୍ଷାଧିକ ଟଙ୍କାର ସୁନା ଅଳଙ୍କାର ସାଙ୍ଗେ ସାଙ୍ଗେ ନଗଦ ଟଙ୍କା ଲୁଟି ନେବାର ବାଗିର ଘଟଣା ଘଟିଛେ ଝାରସୁଗୁଡ଼ା ଜିଲ୍ଲା ଲଇକେରା ଥାନାର କର୍ମାଲ ଗାଁନେ। ମଳୟ ନାୟକଙ୍କର ଘରେ ପଶିକିରି ଚାରି ଜଣ ଦୁର୍ବୃତ୍ତ କିଛି ଟଙ୍କା ଆଉ ସୁନା ଗହଣା ନେଇଯାଇଥିବା ଅଭିଯୋଗ ହଉଛେ। ତଥାପି ଇ ଅଭିଯୋଗ ଏନ୍ତା ଏ ଯେ ସେମାନେ ଯେତେବେଳେ ମଳୟ ଆଉ ତାଙ୍କର ସ୍ତ୍ରୀ ଘରେ ନି ଥିଲା ବେଲକେ ତାଙ୍କର ଶଳା ଆଉ ତାଙ୍କର ପୁଅ ଘରେ ଥିଲେ। ଆଉ ଇ ସମୟରେ ଚାରି ଜଣ ଦୁର୍ବୃତ୍ତ ପଶିକିରି ଏମାନକେ ମାରପିଟ କରବାର ସାଙ୍ଗେ ସାଙ୍ଗେ ମାନେ ଭୁଜାଲି ଆଉ ରିଭଲଭର ଦେଖେଇକିରି ଏମାନଙ୍କ ନୁ ତାଙ୍କ ସବୁ ଭିନ୍ ଭିନ୍ କୋଠରୀକେ ଢୁକିକିରି ସବୁ ସରଞ୍ଜାମ ନେଇଯାଇଥିବା ମାନେ ଅଭିଯୋଗ କରୁଛନ୍। ତଥାପି କେତେ କାଣା ଏନ୍ତା ଜଣା ନି ପଡ଼ିଥିଲେ ବି ସୁନା ଅଳଙ୍କାର ଆଉ ରୂପା ସାଙ୍ଗେ ଟଙ୍କା ବି ନେଇଯାଇଛନ୍। ଆମେ ସିଧାସଳଖ କଥା ଲାଗମା ତାଙ୍କର ପୁଅ ସାଙ୍ଗରେ, ସେମାନେ କେନ୍ତା କରୁଥିଲେ ଆଉ କେନ୍ତା ଇଏ ହେଇକିରି ନେଇଛନ୍। କାଣା କହେବେ? କିଛି ନି, ବହୁତ ଡରି ଯାଇଥିଲି। ଆଉ ଯେନ୍ତା ହେଲେ ତ ବନ୍ଧୁକ ଫନ୍ଧୁକ ଦେଖିଲେ ଯେନ୍ତା ହେଲେ ଯାହାକେ ହେଲେ ଡର ଲାଗ୍ବା। ଆଉ ଏକା ସାଙ୍ଗେ ଚାର୍ ଲୋକ୍ ଢୁକଲେ କାଣା ହେଲେ କରିପାରବ କିଛି କରବାର୍ ଇଏ ଉପାୟ ବି ନିନ। ଆଉ ଦେଖାଲେ, ସିଧା ପଚରାଲେ, କେନେ କେନେ ଇଏ ଅଛେ ବତ ବଏଲେ। ବେଲେ ନି ଜାନି ମୁଇଁ କିଛି ବଏଲି, ବେଲେ ମତେ ପିଟଲେ, ସେନୁ ବାନ୍ଧଲେ ଆଉ ଉପରେ ପକେଇ ଦେଇଥାନ୍ତେ। ସେନୁ ତଲକେ ଆସିକରା ମାମାକେ ବି ଖୁବ୍ ପିଟଲେ ଆଉ ଇଏ କରଲେ। ଆଉ ତାଙ୍କେ ମାନେ ଭୁଜାଲି ଫୁଜାଲି ଦେଖେଇ ଡରା ଡରି ଧମକା ଧମକି କରଲେ। ଆଉ ସେନୁ କିଛି ଆମର୍ ନୁ ଇଏ ନି ପାଇଲା ବେଲେ ପୁରା ସବୁ ଘର୍ ଫର୍ ଫାଡ଼ି ଫୁଡ଼ା କରି ଯାହା ପାଇଛନ୍ ସବୁ ନେଇ ନୁଆ କରି ଭାଗଲେ। ମଳୟ ନାୟକ ଆମର୍ ମାନେ ଜୁଏଁ ହାତ୍, ଝିଆରୀ ଆଡ଼ୁ। ସେ ହସ୍ପିଟାଲ କାଲ୍ ବାହାରିଥିଲେ ବେଲବୁଡ଼ା ଆମର୍ ଝି ସଙ୍ଗେ ଦୁହି ଲୋକ। ଘରେ ଏକଲା ତାଙ୍କର୍ ପୁଅ ଥିଲେ। ତ ସେ ଏକଲା ଥିବାର୍ ଲାଗି ତାର୍ ମାମୁଁକେ ଆଇଲେ କୁଚିଣ୍ଡାରୁ, ଆଉ ଦୁହି ଲୋକ ରାତି ଇଠାନେ ଥିଲେ। ରାତିର୍ ପ୍ରାୟ 1ରୁ 1:30 ବଜେ ଭିତରେ କିଛି ମାନେ ଚୋର୍ ଡକାୟତ ହୁଅନ୍, ସେମାନେ ପଶିକିରି ତାଙ୍କେ ପିଡ଼ା ପୁଡ଼ି କରିକିରି ବାନ୍ଧିକିରି ରଖିଦେଲେ, ଆଉ ଘରେ ପୁରା ଯାହା ଥିଲା ସବୁ ପୁଛିକିରି ନେଇଗଲେ। ନିହାତି ଭାବେ ମାନେ ଏଇଟା ମାନେ ଦୁଃଖଦ ଘଟଣା। ତାଙ୍କର ମାମୁଁ ବି ଅଛନ୍। ପୋଲିସର ତଦନ୍ତ ବି ଜାରି ରହିଛି। ଏ ନେଇକରି ପୋଲିସ ସାଇଣ୍ଟିଫିକ୍ ଟିମ୍କେ ବି ଡକେଇଛେ, ଆଉ ସାଇଣ୍ଟିଫିକ୍ ଟିମ୍ର ବି ତଦନ୍ତ ଜାରି ରହିବା। ଏଥିର୍ ଲାଗି ସିଧାସଳଖ ଦେଖିପାରୁଥିବେ ତାଙ୍କର ମାମୁଁ, ସେ ମାନେ ପୋଲିସ ମାନେ ପଚରା ଉଚରା କରୁଛନ୍। ଆଜ୍ଞା, କାଣା କହିବେ, କାଲକେ କେନ୍ତା ହେଇଥିଲା ଘଟଣା ଟିକେ? କାଲି ଆଜ୍ଞା ରାତିରେ ଆମର୍ ଶୁଇଥିବା ଅବସ୍ଥାନେ ଆମକେ ଆମର୍ ଘର୍ ଭିତରକେ ପଶିକିରି ମତେ ପହିଲେ ଆଟାକ୍ କରିଛନ୍, ଆମର୍ ଭଞ୍ଜା ତାଙ୍କେ ବି ଆଟାକ୍ କରିଛନ୍। ହେଲେ ମୋର୍ ଭଞ୍ଜା ମତେ ପୁରା ରଡ଼୍ରେ ପୁରା ମାରିଛନ୍, ଆଉ ଛୁରୀ କଟୁରୀ ଦେଖେଇକିରି ମତେ ପୁରା ବ୍ୟାକ୍ରେ ପୁରା ସେମାନେ ବସି ଯାଇଛନ୍। ହେଲେ ସେମାନେ ନେଇ ସାରିଲା ପରେ ଆମକେ ପୁରା ବାନ୍ଧବାର୍ ଅବସ୍ଥାରେ ଛାଡ଼ି ଦେଇଛନ୍। ସେମାନେ ହିନ୍ଦୀ ଭାଷାରେ କଥା ଲାଗୁଥିଲେ। ମୋର୍ ଦେଖବାର୍ରେ ସେମାନେ ଚାରି ଜଣ ଥିଲେ, ବାକି ତ ମୁଇଁ ଜାଣିନି। ଏଇଟା ତ ଆମର୍ ଭିଣେଇ ଘର୍, ମୁଇଁ ଆସିଥିଲି ତାଙ୍କର୍ ଚିକିତ୍ସା ଇଏ ଲାଗି। ହେଲେ ତାଙ୍କେ ଛାଡ଼ିକିରି ଝାରସୁଗୁଡ଼ାରୁ ଆସିଲି, ଆଉ ଏଇଟା ରାତିରେ ଆମକେ ଏନ୍ତା ସବୁ ହେଇଛି। ନିହାତି ଭାବେ ଏନ୍ତା କିସମର ଇଏ ହେଇଛି, ଯେନ୍ଥିର୍ ଲାଗି କି ପୋଲିସର ତଦନ୍ତ ଜାରି ରହିଛେ। ପୋଲିସ ପଚରା ଉଚରା କରୁଛନ୍, କେତେ କାଣା ଇଏ ହେଇଥିବାର ଲାଗି ମାନେ ପଚରା ଉଚରା କରିକି ଲେଖାଲୁଖି କରୁଛନ୍। ପ୍ରକୃତରେ ମାନେ ପାଖାପାଖି ଘଣ୍ଟେ କାଲ ତାଣ୍ଡବ ରଚନା କରିକିରି ସବୁ ଘରର ସବୁ ରୁମ୍, ସବୁ ବାକସ ପତର ଯାହା ଯାହା ଥିଲା ଆସବାବ ପତ୍ରକେ ଇଆଡ଼େ ସିଆଡ଼େ ଭିନ୍ ଭିନ୍ ମାନେ ଛିନଛତର କରିକିରି ସେମାନେ ଇଏ କରିଥିଲା ବେଲକେ ଆଲମାରି ଫାଲମାରି ଖୁଲିକିରି ସେମାନେ ଟଙ୍କା, ସୁନା, ରୂପା ଅଳଙ୍କାର ନେଇଯାଇଥିବା ଅଭିଯୋଗ କରାଯାଉଛେ। ଯଦିଓ ଘରର ମାଲିକ ଆଉ ମାଲିକାଣୀ ମଳୟ ନାୟକ ମାନେ ଘରେ ନି ଥିଲେ, ତାଙ୍କର ପୁଅ ଆଉ ତାଙ୍କର ଶଳା ଥାଇକିରି ତାର ସୁଯୋଗ ନେଇକିରି ହିଁ ସେମାନେ ଆସିକିରି ଏଠାନେ ମାନେ ଉନ୍ମୁକ୍ତ କାଣ୍ଡ ଘଟେଇକିରି ଲୁଟି ନେଇଛନ୍। ଏ ନେଇକିରି ପୁଲିସର ତଦନ୍ତ ଜାରି ରହିଥିଲା ବେଲେ ସାଇଣ୍ଟିଫିକ୍ ଟିମ୍ ଆସିକିରି ଏତାର ଆଉ ଟିକେ ତଦନ୍ତ କରବା ବୋଲିକିରି କୁହାଯାଉଛେ। ଝାରସୁଗୁଡ଼ା ଜିଲ୍ଲା ଲଇକେରା ଥାନା କରମାଲ ଗାଁନୁ ଦେବେନ୍ଦ୍ର ବେହେରା, ଓଟିଭି। ପଶ୍ଚିମ ଓଡ଼ିଶାର ଟିକିନିଖି ଖବର ଜାନବାର୍ ଲାଗି ଦେଖୁନ୍ ଖବର ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।